चटनी कैसे बनी, चटनी कैसे बनी। ଯୋଗେଶ ଜୋଜୋ ଦାଦା ଆଉ ସ୍ୱାତି ପଟେଲର ଯୋଡ଼ିକେ ଆପଣମାନେ ବହୁତେ ଭଲ୍ ପାଇବାର ଦଉଛନ୍। ଇମାନଙ୍କର କମେଡି ଭିଡିଓ ହଉ କି ମ୍ୟୁଜିକ୍ ଭିଡିଓ ହଉ, ଦର୍ଶକମାନଙ୍କର ବହୁତ ଭଲ୍ ପାଇବାର ମିଲୁଛେ। ଆର୍ଘେ ବେକ୍ କରିଛନ୍ ଗୁଟେ ଦମଦାର ଗୀତ ସାଙ୍ଗେ, ଆସୁନ୍ ଜାନମା ସେ ବାବଦେ। ଭିଡିଓଟାକେ ଲାଷ୍ଟ ତକ ଦେଖୁନ୍, ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରି କରି ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦଉନ୍। ଜୁହାର, ମୁଇଁ ଏଜେ ଡଲି, ଆପଣମାନକେ ସ୍ୱାଗତ କରୁଛେଁ ସମ୍ବଲପୁରୀ ରିଭ୍ୟୁ ନେ। KM production YouTube channel ନେ ଗୀତ ରିଲିଜ୍ ହେଇଯାଇଛେ, ଚଟନି। ଇ ଗୀତର ଷ୍ଟାର କାଷ୍ଟରେ ଅଛନ୍ ସମ୍ବଲପୁରୀ କମେଡି କିଙ୍ଗ ଯୋଗେଶ ଜୋଜୋ ଦାଦା ଆଉ ସ୍ୱାତି ପଟେଲ। ଇ ଗୀତକେ ଗାଇଛନ୍ ଆଶିଷ କୁମ୍ଭାର ଦାଦା। ଇ ଗୀତକେ ଲେଖିଛନ୍ ଆଉ ସଙ୍ଗୀତରେ ସଜେଇଛନ୍ କୁମାର ଏମ୍। ଇ ଗୀତକେ ଆରେଞ୍ଜ କରିଛନ୍ କମଲେଶ ଚକ୍ରବର୍ତ୍ତୀ ଦାଦା। ଇ ଗୀତକେ ଡିରେକ୍ସନ ଦେଇଛନ୍ ଜୋଜୋ ଦାଦା ନିଜେ। ଇ ଗୀତର ଲିଙ୍କଟା ଆମର ଡିସ୍କ୍ରିପସନରେ ଅଛେ, ଆପଣମାନେ ଯାଇକରି ଦେଖିପାରବେ ଆଉ KM production YouTube ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଆଜିର୍ ଲାଗି ଏତ୍କି, ଫେର୍ ଭେଟମା ନୂଆ ଭିଡିଓ ନେ। ଜୁହାର, ଜୟ ମା ସମଲେଇ।